ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏ ବର୍ଷ ମୋର୍ ବଗିଚାରେ ପୁରା ବହୁତଟି ରଜନୀଗନ୍ଧା ଗଛ ହେଇଯାଇଛେ। ଦେଖୁନ୍, ପୁରା ମୁଇଁ କେତେଟି ଗମଲାରେ ଲଗେଇକରି ରଖିଛେଁ, ତଥାପି ବି ପୁରା ବହୁତଟେ ବଳି ଯାଇଛେ। କେନ ଲଗାମି ବୋଲିକରି ମୁଇଁ ଜାଗା ଖୁଜଲେ ବି ନାଇଁ ପାଇ ପାରବାର୍। ଗିଫ୍ଟ ବି ବହୁତଟେ ଦେଲିନ, ତଥାପି ବି ପୁରା କେତେଟେ ରଜନୀଗନ୍ଧା ଗଛ ହେଇଯାଇଛେ। ରଜନୀଗନ୍ଧା ଫୁଲଟା ଦେଖବାକେ ଯେତେ ସୁନ୍ଦର ଲାଗ୍ସି, ସେଟା ପୁରା ତାର୍ ଫୁଲ ବାସ୍ନା ବି ବହୁତ ବଢିଆ ଲାଗ୍ସି। ସେଥିର୍ଲାଗି ଆମର୍ ସମସ୍ତଙ୍କୁ ରଜନୀଗନ୍ଧା ଫୁଲ ଗଛ ଆମର୍ ବଗିଚାରେ ଲଗାବାକେ ବହୁତ ବଢିଆ ଲାଗ୍ସି। ଡିସେମ୍ବର, ଜାନୁଆରୀ 2 ମାସ ଛାଡିଦେଲେ ପ୍ରାୟ ବର୍ଷ ଯାକ ସବୁ ସମୟରେ ଇ ଫୁଲଟା ଆମର୍ ବଗିଚାରେ ଫୁଟସି। ତାର୍ ବାସ୍ନା ଯେତେ ବଢିଆ ଲାଗ୍ସି, ସେଟା ଦେଖବାକେ ବି ସେତେ ବଢିଆ ଲାଗ୍ସି। ସେଥିର୍ଲାଗି ସମସ୍ତଙ୍କର ବଗିଚାରେ ରଜନୀଗନ୍ଧା ଗଛ ରଖବାକେ ଭଲ ପାଇସନ୍। ଇ ବସ୍ତାରେ ମୋର୍ ରଜନୀଗନ୍ଧା ଗଛ ଅଛେ, ବାକି ବସ୍ତାଟା ପୁରା ଫାଟି ଯାଇଛେ। 2 ବର୍ଷ ହେଲାନ ଏଥିରେ ମୁଇଁ ଗଛ ଲଗେଇଥିଲି, ବାକି ଏଇଟା ଫାଟି ଗଲାନ। ଏହାଦେ ଯଦି ଏଟାକେ ଚେଞ୍ଜ ନାଇଁ କଲେ, ବର୍ଷା ଦିନ ପାଣି ପାଇକରି ଗଛ ପୁରା ବହୁତ ଖରାପ ହେବା, ସବୁ ମାଟି ଏକା ନଷ୍ଟ ହେଇଯିବା। ଇ ଫୁଲ ଅଛେ ଯେହେତୁ ମୁଇଁ ଏଥିରୁ ଏଟାକେ ଅଲଗେଇ ନାଇଁ ପାରବାର୍। ଇ ଫୁଲ ଯେବେ ସରିଯିବା, ମୁଇଁ ଏଟାକେ ଅଲଗାମି ବୋଲିକରି ଭାବୁଛେଁ। କେନ୍ଥିରେ ଇ ଗଛ ସବୁ ଲଗାମି ବୋଲିକରି ମୁଇଁ ଭାବିକରି ଗମଲା ଖୁଜଲା ବେଳକେ ମତେ ଇ ଟବଟା ଦିଶଲା। ଏଥିରେ ଖାଲି ଗୁଟେ ସେପ୍ତି ଗଛଟେ ଅଛେ। ଇ ସେପ୍ତି ଗଛଟା ଏଟା କାଢିଦେଲେ, ଯେହେତୁ ବର୍ଷା ଦିନ, ଯେନ ଲଗେଇଦେଲେ ବି ଜାଗିଯିବା। ଦେଖୁନ୍, ପୁରା କେତେ ବଢିଆ ଚେର ହେଇଛେ। ଗଲା ବର୍ଷ ଇନ ପେକଟେ ଗଛ ଥିଲା, ବାକି ସେଟା ସବୁ ଖରାପ ହେଇଗଲା, ଆଉ ଗୁଟେ ନ ଏଥିରେ ରହିଛେ। ସେଥିର୍ଲାଗି ଏଟାକେ ମୁଇଁ ଅଲଗେଇ ଦଉଛେଁ, ଅଲଗା ଜାଗାରେ ଯେନ ଲଗାଲେ ବି ରହିଯିବା ଏଟା। ଆଉ ଇ ଟବରେ ଏକା ରଜନୀଗନ୍ଧା ମୁଇଁ ଲଗାମି। ରଜନୀଗନ୍ଧାଟା ଯେହେତୁ ବେଶୀ ହେସି, ତାର ବଲ୍ବ ମାନେ ବହୁତଟେ ହେସି, ବଡ ଜାଗା ନାଇଁ ପାଇଲେ ସେଟା ଠିକ୍ ସେ ହୁଏ ନାଇଁ। ଟିକେ ବଡ ଜାଗାରେ ଲଗାଲେ ବେଶୀ ଦିନ ତକ୍ ଲାଷ୍ଟିଂ କରବା। ଦୁଇଟା ଷ୍ଟିକର ଫୁଲ ସରୁନ୍ ସରୁନ୍, ଏଟା 3 ନମ୍ବର ଷ୍ଟିକର ବି ଫୁଲ ବାହାରି ଆଇଲାନ। ବାକି ଯଦି ମୁଇଁ ଏନ୍ତା ଟାକମି ବଏଲେ ଗୁଟେ ପରେ ଗୁଟେ ବାହାରୁଥିବା ଫୁଲ ଆଉ କେବେ ବି ଅଲଗେଇ ନାଇଁ ପାରେ। ବସ୍ତାଟା ପୁରା ଫାଟି ଗଲାନ, ମାଟି ସବୁ ବାହାରି ପଡୁଛେ। ବର୍ଷା ଦିନ ଯଦି ଏଟା ଏନ୍ତା ରହେଲା ବଏଲେ ସବୁ ମାଟି ଯାକ ନଷ୍ଟ ହେବା। ସେଥିର୍ଲାଗି ଆଜି ଏକା ମୁଇଁ ତାକେ ଅଲଗେଇ କରି ଟବରେ ଲଗେଇଦେମି। ଯେତେ ପୁରୁଣା ଷ୍ଟିକ୍ ସବୁ ମୁଇଁ କାଢିଦେମି, ତାପରେ ଗଛ ସବୁ ଟବରେ ଲଗାମି। ଇ ଯେତେବେଳେ ବି ଗଛର ଫୁଲ ସରିଯିବା, ଆମେ ସେ ଷ୍ଟିକ୍ ମାନେ କାଢିଦେବାଟା ଭଲ୍। ଷ୍ଟିକ୍ ଥିଲେ ବେକାର ଏନର୍ଜି ଖାଲି ୱେଷ୍ଟ ହଉଥିବା। ମାଟି ପୁରା ଓଦା ହେଇଛେ, ତ ଏ ଗଛ ମାନଙ୍କୁ କାଢବାରେ କିଛି ବି ପ୍ରୋବ୍ଲେମ ନାଇଁ ହେବାର୍, ଟିକେ ଘିଚି ଦେଲେ ବାହାରି ଆଉଛେ। ପୁରୁଣା ମାଟି ତ ଥିଲା ଏକା, ତ ସେଥିରେ ମୁଇଁ କିଛି କମ୍ପୋଷ୍ଟ ଦେଇକରି ମିକ୍ସ କରିଦେଇଛେ। ଭଲସେ କମ୍ପୋଷ୍ଟ ମିଶିକରି ଥିଲେ ନା ଯେତେବେଳେ ବି ଆଉ ଫେର୍ ନୂଆ ଫୁଲ ଆସବା, ବହୁତ ଭଲସେ ଆସି ପାରବା। ଦେଖୁନ୍, ପୁରା କେନ୍ତା ବସ୍ତା ପୁରା ଚିରି ଗଲାନ। ଆଉ କେତେ ଦିନ ଯଦି ଏଟା ରହିଥିତା ବଏଲେ ପୁରା ବାହାରି ଯାଇଥିତା ସବୁ ମାଟି। ଇ ଗଛ ତ ଅଲଗେଇ ଦେଲି, ମତେ ହେତେ ଏତେଟେ ମାଟି ବି ମିଳିଗଲାନ, ମୋର ବହୁତ ଫେର୍ ନୂଆ ଗଛ ଲଗେଇ। ଆମର ମାନଙ୍କ ପାଖେ ବହୁତ କମ ମାଟି ଥିସି ବୋଲି ଟିକେ ମାଟି ପାଇଲେ ବହୁତ ଖୁସି ଲାଗ୍ସି। ଗମଲା ମାନେ ଖାଲି ଥିବା ଆଉ ମାଟି ନାଇଁ ଥିଲେ ବହୁତ ଖରାପ ଲାଗ୍ସି। ଏତେଟେ ମାଟି ଯେହେତୁ ମୁଇଁ ହେତେ ଫେର୍ ନୂଆ ପାଇଗଲିନ, ନୂଆ ଗମଲା ଏଥର କିଣବାକେ ବହୁତ ଇଚ୍ଛା ଲାଗବା। ଇ ଟବରେ ଗଛ ଲଗାବାର ଆଗରୁ ଇତାର ବେକାର ପତ୍ର ମାନେ ସବୁ କାଢିଦେମା। ରଜନୀଗନ୍ଧାକେ ଯେତେବେଳେ ବି ଲଗାଲା ବେଳେ ଏନ୍ତା ପତ୍ର ସବୁ କାଢି ଦେଇକରି ଲଗାଲେ ଭଲସେ ସେଥିରୁ ନୂଆ ଷ୍ଟିକ୍ ବାହାରି ପାରସି। ଏଟା କମ୍ପୋଷ୍ଟ ଆଉ ମାଟି ଯେହେତୁ ମିଶିକରି ଅଛେ, ଆଉ ବର୍ଷା ଦିନ ହେନ୍ତେ ହି ଏକା ରଜନୀଗନ୍ଧାରେ ବହୁତଟେ ଫୁଲ ଆଏସି, ଆଉ ବହୁତ ବଢିଆ ସେ ଫୁଲ ସବୁ ଫୁଟି ପାରବା। ଇ ବେକାର ପତ୍ର ମାନେ ଥିଲେ ସବୁ ଏନର୍ଜି ପତ୍ର ନେଇଯାଏସି ଆଉ ଫୁଲ ବାହାରବାଟା ଠିକ ସେ ହେଇ ନାଇଁ ପାରେ। ସେଥିର୍ଲାଗି ଆମେ ରଜନୀଗନ୍ଧା ଯେତେବେଳେ ବି ଲଗାମା, ତାର ବଲ୍ବ ଲଗାଲା ବେଳେ ତାର ପତ୍ର ମାନେ କାଟିଦେମା ବେଲେ ଭଲସେ ପୁରା ନୂଆ ହେଇକରି ଷ୍ଟିକ୍ ବାହାରି ପାରବା ଆଉ ଷ୍ଟିକ୍‌ରୁ ହିଁ ଏଟା ଫୁଲ ହେସି। ଏତେଟେ ଗଛ ହେଇଯାଇଥିଲା ଯେ ଟବରେ ଧରବା କି ନାଇଁ ବୋଲି ମୁଇଁ ଭାବୁଥିଲି, ବାକି ସବୁ ଗଛ ଯାକ ଗୁଟେ ଟବରେ ଏକା ରହିଗଲା। ଏଟା ଅପରାଜିତା ଗୁଟେ ଦେଖୁନ୍, ଏଟାକେ ମୁଇଁ ଅଲଗା ଜାଗାରେ ଲଗେଇଦେମି, ଏଥିରେ ହେଇଯାଇଥିଲା। ଅପରାଜିତା ଫିକବାକେ ବି ଭଲ୍ ନାଇଁ ଲାଗେ, ତାର ଫୁଲ ବହୁତ ବଢିଆ ଲାଗ୍ସି। ଯେନ୍ ହଉ ଗୁଟେ ଜାଗାରେ ଲଗେଇଦେଲେ ବି, ଯେନ୍ ଜାଗାରେ ଏଟା ଲହ ହେସି ଯେହେତୁ ଅପରାଜିତାଟା, ଆମେ ଯେନ ଲଗେଇଦେମା ବି ବହୁତ ଭଲସେ ବଢି ପାରବା। ଯେନ୍ତା ତାର ଲହଟା ଯାଇ ପାରବା ଉପରକେ, ହେନ୍ତା ଜାଗାରେ ଲଗାଲେ ଗଛଟା ଭଲସେ ବଢି ପାରବା ଆଉ ଫୁଲ ଫୁଟି ପାରବା। ଇ ସବୁ ରଜନୀଗନ୍ଧା ବି ଇ ଟବରେ ରହିଗଲାନ, ଭଲସେ ମାଟି ଜାକି କରି ରଖିଦେଲା ପରେ ଆମେ ଏଥିରେ ପାଣି ଦେଇଦେମା। ବର୍ଷା ଦିନ ଆଜି ଯେହେତୁ ଆଉ ଟିକେ ଗଲେ ବର୍ଷା ହେବା, ହେତେ ଜଷ୍ଟ ବର୍ଷା ଛାଡିଛେ ଆଉ ମୁଇଁ କାମ ଆରମ୍ଭ କରିଛେଁ, ଆଉ ବର୍ଷା ହେବାର ଚାନ୍ସ ବି ଅଛେ, ତ ପାଣି ନାଇଁ ଦେଲେ ବି କିଛି ପ୍ରୋବ୍ଲେମ ନାଇଁ ହୁଏ। ଏଥିରେ ବହୁତ ଷ୍ଟିକ୍ ବାହାରବାର ନ ଲେଖେ ଲାଗୁଛେ। ଦେଖୁନ୍, ଦୁଇ ତିନିଟା ପୁରା ବାହାରି ପଡଲାନ। ଏବେ ପୁରା ଆଉ କେତେ ଦିନ ଭିତରେ ଏଥିରେ ନୂଆ କରି ଫୁଲ ଆସବାଟା ବି ଷ୍ଟାର୍ଟ ହେଇଯିବା। ଯେତେବେଳେ ଫୁଲ ଆସବା, ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି। ମାଟି ଓଦା ଅଛେ ଯେହେତୁ ସବୁବେଳେ ଲାଗି ଯାଉଛେ, ଆଉ ବର୍ଷା ଦିନ ଯେହେତୁ ସବୁ ମାଟି ପୁରା ଚିଟକା ହେଇକରି ରହିଯାଇଥିସି, ସେଥିର୍ଲାଗି ଆମର ସବୁ ପ୍ରକାର ଫୁଲ ଗଛରେ ବାଲି ଅଂଶ କିଛି ମିଶେଇକରି ଲଗାବାରଟା ଭଲ୍। ଏଥିରେ ବେଶୀ ବାଲି ନାଇଁନ, ଆଉ ମୋର୍ ପାଖେ ହେତେ ବାଲି ବି ନାଇଁନ, ସେଥିର୍ଲାଗି ମୁଇଁ ଆଉ ଦେଇ ନାଇଁ ପାରିଲିନ। ବାଲି ଅଂଶ କିଛି ମିଶିଥିଲେ ଚିଟକା ମାଟିଟା ହେଇ ନାଇଁ ପାରେ, ଆଉ ପାଣିଟା ଜମି କରି ବି ରହି ନାଇଁ ପାରେ। ସେଥିର୍ଲାଗି ଫୁଲ ଗଛ ମାନଙ୍କରେ ପାଣି ଜମି ରହିଲେ ଗଛଟା ଖରାପ ହେଇଯାଏସି। ଏଥିର୍ଲାଗି ଭଲସେ ଫୁଲ ବି ଫୁଟି ନାଇଁ ପାରେ ଆର୍ ଗଛ ଖରାପ ହେବାର ଚାନ୍ସ ଥିସି। ଆମେ ଯେତେ ପୁରା ଦୋରସା ମାଟି କଲା ଲେଖେ ବାଲି ଅଂଶ ଦେଇକରି କର୍ମା, ମାଟି ପ୍ରସ୍ତୁତ କର୍ମା, ଆମର୍ ଗଛଟା ସେତେ ବଢିଆ ସେ ହେବା ଆଉ ଫୁଲ ବି ବହୁତ ବଢିଆ ସେ ଫୁଟି ପାରବା। ଇ ବର୍ଷା ଦିନେ ଆପଣ ସମସ୍ତେ ବି ରଜନୀଗନ୍ଧା ଏନ୍ତା କରି ଲଗଉନ୍। ଆଉ ଯଦି ମୋର୍ ନୁ ନେବାକେ ଚାହିଁବେ ବଇଲେ ବି ଆସିକରି ନେଇ ପାରବେ। ଯେନ୍ ମାନେ କଣ୍ଟାବାଞ୍ଜିରେ ରହୁଛନ୍, ରୋଡ ନମ୍ବର 5ରେ ମୋର୍ ଘର ଅଛେ, ଗାୟତ୍ରୀ ନିବାସ, ଯାହାକେ ପଚରାଲେ ବି କହିଦେବେ। ମତେ ଫୁଲ ଗଛ ଗିଫ୍ଟ କରବାକେ ବହୁତ ଭଲ ଲାଗ୍ସି, ଆପଣ ମାନେ ଚାହିଁଲେ ଆସିକରି ନେଇ ପାରବେ। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।